ହ୍ୟାଲୋ ଦୋସ୍ତ, ନମସ୍କାର। ଅଞ୍ଜଲି ପିଙ୍କ ଫ୍ୟାମିଲି ବ୍ଲଗ୍ ନେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆମର୍ ଆଜି ମିନି ବ୍ଲଗ୍ ନେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ମୁଇଁ ମେସୋର ସାମାନ ମାନେ ଆପଣମାନଙ୍କୁ ଦେଖାମି, ମୁଇଁ ମେସୋରେ କାଣା କାଣା ମଗେଇଛେଁ ଆଉ କେନ୍ତା ବାହାରିଛେ, ଭଲ୍ ବାହାରିଛେ। ଏଇଟା ତ ଦେଖୁନ୍, ଏଇଟା ଦେଖିଥିଲି, ଏଇଟା ଭିଡ଼ିଓ ଦେଖିଥିବେ ଆପଣମାନେ। ଏଇଟା ଡେଲି ୱେୟାର୍ କରିଛେଁ। ଡେଲି ୱେୟାର୍ କଲେ ବି ଏଇଟା ମାନେ ପାନିରେ ବି ଜାଲେ ବି କିଛି ଅସୁବିଧା ନାଇଁ ହେବା। ଆଉ ମୁଇଁ କାଣା କାଣା ମଗେଇଛେଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ଏଇଟା ଚୁଡ଼ା ଦେଖିପାରୁଥିବେ, ଏଇ ଚୁଡ଼ା ମଗେଇଛେଁ। ଆଉ ଇ ଚୁଡ଼ା ବି ମଗେଇଛେଁ, ଦେଖିପାରୁଥିବେ। କେନ୍ତା ଲାଗୁଛେ ଆପଣମାନେ କହେବେ। ଆଉ ଇ ମଙ୍ଗଳସୂତ୍ର ବି, ଆଉ ଇ ମେକଅପ୍ ସାମାନ ଏଇଟା ଗୁରା, ଏଇଟା, ଆଉ ଏଇଟା ଯୁଡ଼ା ଗୁଟେ ଦେଖିପାରୁଥିବେ। କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍ ଏଇଟା। ଏଇଟା ମାନେ ସବୁ ଆନଲା ବେଲେ ମୁଇଁ ଭିଡ଼ିଓ ବନେଇ ନାଇଁ ପାରଲି, ତ ସେଥିର୍ଲାଗି ଆପଣମାନଙ୍କୁ ଏଛେନ୍ ଦେଖଉଛେଁ। ଆଉ ଇ ଫେସ୍ ପାଉଡ଼ର ବି ଏଇଟା ସେଟ୍ ଆସିଛେ ସାଙ୍ଗେ ସବୁ, ଦେଖୁନ୍। ତ ଦେଖଲେ, ଏତେ ସାମାନ ମୁଇଁ ମେସୋରେ ମଗାଲି ନ, ଏଇଟା ଗୁରା ସବୁ। ଆଉ ଏଇଟା ମଙ୍ଗଳସୂତ୍ର ଏବେ ମଗେଇଛେଁ ମେସୋରେ, ଆପଣମାନେ ଦେଖିଥିବେ। ଏଥିରେ ମିନି ବ୍ଲଗ୍ଟେ ଏତେ ଦେଇଛେଁ। ଆଉ ଏଇଟା ଏନ୍ତା ସୁନ୍ଦର ଅଛେ, ଏଇ ମଙ୍ଗଳସୂତ୍ରଟା ବହୁତ ବଢ଼ିଆ ଅଛେ, ତାର୍ ମଙ୍ଗଳ ଡିଜାଇନଟା। ମୁଇଁ ପିନ୍ଧିଥିଲି, ଦେଖିଥିବେ ଆପଣମାନେ। ଆଉ ଚୁଡ଼ା ଏଇଟା ଦେଖୁନ୍, ଆଉ ଏଇଟା ତାର୍ ସବୁ। ଆଉ ଏଇଟା ଦେଖୁନ୍ ଯୁଡ଼ା କେନ୍ତା ସୁନ୍ଦର ଲାଗୁଛେ ଯେ ଆପଣମାନେ ଏଇଟା ଚାହିଁଲେ ମଗେଇ ପାରବେ ଆଉ କମ୍ ପ୍ରାଇସ୍ରେ ଅଛେ। ତ ଆଉ ଡ୍ରେସ୍ ମାନେ ବି ମୁଇଁ ମଗେଇଥିଲି, ତ ସବୁ ଡ୍ରେସ୍ ମାନେ ବି ବହୁତ ଭଲ୍ ବାହାରିଛେ। ଆଉ ଏଛେନ୍ ମିଶୋ ହିଁ ମିଶୋ ଛାଇ ଯାଇଛେ ସବୁଆଡ଼େ। ଆଉ ଯେତେ ବି ୟୁଟ୍ୟୁବର୍ ମାନେ ଦେଖବେ, ବଡ଼ ବଡ଼ ୟୁଟ୍ୟୁବର୍ ମାନେ, ବ୍ଲଗର୍ ମାନେ, ସମସ୍ତେ ମେସୋରେ ହିଁ ଅର୍ଡ଼ର୍ କରୁଛନ୍। ସେମାନେ ବୋଲି ନାଇଁ, ବହୁତ ଲୋକ୍। ଆଉ ସେମାନେ ବହୁତ ବହୁତ ଭେରାଇଟିର ଡିଜାଇନର ମଗଉଛନ୍। ତ ଆପଣମାନେ ବି ମଗଉନ୍ ଆଉ ପିନ୍ଧୁନ୍। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି ନିଶ୍ଚୟ ବତାବେ। ଭିଡ଼ିଓ ଏଇନେ ରଖୁଛେଁ, ବାଏ ବାଏ।